ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ତ ଇଟା ଆମେ ପହଞ୍ଚି ଆଇଲୁଁ ବନାରସ। ବନାରସର ପାଖେ ଇଟା ଗୁଟେ ନଦୀଟେ, ନଦୀର୍ ନାଁ କାଣା ଗୁଟେ ମୁଇଁ ଭୁଲି ଯାଇଛେଁ, ରବରଗଞ୍ଜ କି କାଣା ଗୁଟେ ବଲସନ୍। ତ ଇନକେ ପହଞ୍ଚିଲା ପରେ, ଆମେ ସକାଲୁ ସକାଲୁ ପହଞ୍ଚି ଯାଇଥିଲୁନ ଇନ, ଗଧା ପଧା ସାରିକିରି ବାହାରମୁ ମନ୍ଦିରକେ, ବନାରସର କାଶୀ ବିଶ୍ୱନାଥ ମନ୍ଦିରକେ। ତ ଇଟା ଗଧା ପଧା ସବୁ ସାରିଲା ପରେ ନଦୀ ସାମ୍ନାରେ ଗୁଟେ ହନୁମାନ ମନ୍ଦିର, ଶିବ ପାର୍ବତୀ, ତାପରେ ମନ୍ଦିର ମାନେ ଥିଲା, ହନୁମାନ ମନ୍ଦିର। ଭଲ୍ ଲାଗଲା ସେ ମନ୍ଦିର କେ। ପାଖେ ଯେହେତୁ ଅଛେ, ଗଧା ପଧା ସାରିଲାନ ତ ବୋଇଲୁ, ଆଉ ସେନକେ ଟିକେ ଦର୍ଶନ କରି ଯାଇଥିଲୁ ହେଟା। ଆଉ ହେ ସାଇଡ୍ର ମନ୍ଦିର ମାନେ ତ ମତେ ବହୁତ ଭଲ୍ ଲାଗଲା। କେତେ ପୁରା ମନ୍ଦିରର ବହୁତ କାମ ହେଇଛେ ସବୁ ମନ୍ଦିରରେ ପୁରା। ବଡ଼ ମନ୍ଦିର ବୋଲି ନାଇଁ, ସାନ ମନ୍ଦିର ମାନେ ବି ବଢ଼ିଆ ହେଇଛେ। ତ ଇଟା ଦେଖୁନ୍, ଆମେ ଇଟା କାଶୀ ବିଶ୍ୱନାଥ ମନ୍ଦିରକେ ଯାଇଥିଲୁ। ଇଟା ମୁଇଁ ଟିକେ ଟିକେ ଭିଡ଼ିଓ କରିଛେଁ, ବେଶୀ ନାଇଁ କରି, କାଁ ହେଲେ ବୋଇଲେ ମନ୍ଦିର ଭିତରକେ ମୋବାଇଲ ଏଲାଉ ନାଇଁ ଥାଇ। ତ ଆମେ ଯେନୁ ପୂଜା ସାମାନ ଧରିକିରି ଗଲୁ, ସେନୁ ମୁଇଁ ମୋବାଇଲ, ପର୍ସ, ଚପଲ ସବୁ ସେନୁ ରଖବାର୍କେ ପଡୁଥିଲା। ବୋଇଲେ ମୁଇଁ ଭିତରର ଭିଡ଼ିଓ। ତ ଇଟା ଆମେ ସେନୁ ପୂଜା ସାରଲୁ, ଇଟା ଆମେ ପଲେଇ ଆସିଲୁ ମଣିକର୍ଣ୍ଣିକା ଘାଟ। ଚାରି ଫ୍ୟାମିଲି ସମସ୍ତେ ଇଟା ଦେଖୁନ୍, ଇଟା ସବ୍ ବୋଟିଂରେ ଇଟା, ଇନ ବୋଲସନ୍ ଚୌରାଶୀ ଘାଟ ବୋଲସନ୍। ତ ମଣିକର୍ଣ୍ଣିକା ଘାଟରେ ଚୌରାଶୀ ଘାଟ ଅଛେ ବୋଲସନ୍। ତ ଆମେ ଇଟା ଚୌରାଶୀ ଘାଟ, ସବୁ ଘାଟକେ ଇଟା ପୁରା 2 ଘଣ୍ଟା ଲାଗଲା କିନ୍ଦରବାର୍ ଲାଗି। ବୋଟିଂଟେ ଭଡ଼ା କଲୁ, ଏଟା ଚାରି ଫ୍ୟାମିଲି ଯାଉଛୁଁ। ଦେଖୁନ୍, ବାକି ବଢ଼ିଆ ଲାଗଲା। ମୁଇଁ ତ ଆଗରୁ କେବେ ଦେଖି ନାଇଁ ଥାଇ, ଏଟା ଫାର୍ଷ୍ଟ ଟାଇମ୍ ଲାଗି ମୋର୍ ଲାଗି। ସବୁ ଓଡ଼ିଶା ବାହାରକେ ଯାଇକିରି ସବୁ ଜିନିଷ୍ ଦେଖୁଛେଁ, ତ ମତେ ତ କେତେ ଭଲ୍ ଲାଗଲା ପୁରା। राधे राधे। ତାପରେ ହେନୁ ବାହାରଲୁ ଆମେ ଇଟା ପ୍ରୟାଗରାଜ। ପ୍ରୟାଗରାଜକେ ଗଲା ବେଲେ ବାଟେ ଇଟା ଦେଖୁଥିବେ ଝିଅ କେନ୍ତା ଡ୍ୟାନ୍ସ କରୁଥିଲେ ଯେ, ସେ ହେନ୍ତା କିଛି ଲାଜିଲା ନାଇଁ। ଇଟା ଶାନ୍ତି ଝିଅ, ଶାନ୍ତି ଝିଅ ନାଇଁ, ଯେନ୍କେ ଗଲେ ବି ଦୁଇ ଝିଅ ଆମର୍ ଡ୍ୟାନ୍ସ କରସନ୍, ଭଲ୍ ଲାଗ୍ସି। ଦୁଇ ଜଣ ଥିଲେ ଏଣ୍ଟରଟେନମେଣ୍ଟ ହିଁ ଏଣ୍ଟରଟେନମେଣ୍ଟ ହେସି। ହାଇ ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଏଇଟା ତ ଦେଖିପାରୁଥିବେ, ଆମେ ହାଚିନି ପହଞ୍ଚି ଯାଇଛୁଁ ପ୍ରୟାଗରାଜର। ଏଇଟା ଗୁଟେ ହୋଟେଲଟେ, ଲଜ୍ଟେ ନେଇଛୁଁ। ଆଉ ଏଇଟା ସେନ ଅଛୁଁ, ଏହାନି ଜଷ୍ଟ ପହଞ୍ଚିଲୁ। ତାପରେ ଏ 2 ଦିନ ହେଲାନ ପୁରା ଗାଡ଼ିରେ କଣ୍ଟିନ୍ୟୁ ବସି ବସି ପୁରା ହାତ ଗୋଡ଼ ଚିଇଁକିରି ପୁରା କେନ୍ତା ଲାଗିଗଲାନ, ନାଇଁ ଭଲ୍ ଲାଗ୍ବାର୍ କି। ହେଲେ ଆଜି ଭାବୁଥିଲୁ, ଆଜି ବି ରାତିରେ ଟ୍ରାଭେଲିଂ କରମୁ ବୋଲୁଥିଲୁ, ହେଲେ ସମସ୍ତେ ଟାୟାର୍ଡ ହେଇଗଲେ ଗାଡ଼ିରେ ବସି ବସି ବୋଇଲେ ସେଥିର୍ଲାଗି ଆଜି ଏଇଟା ଇନ ପ୍ରୟାଗରାଜରେ ରହିଲୁ ଲଜ୍ଟେ ନେଇକିରି। ତ ସକାଲୁ ଫେର୍ କେନ୍କେ ଯିମା ଯେ ଆପଣମାନଙ୍କୁ ବି ଦେଖାମି ଭିଡ଼ିଓରେ। ଆଜି ଦିନ ସାରା ବୁଲି ବୁଲିକିନି, କାଣା କି ବୋଲସନ୍ ଏଟା, କାଶୀ ବିଶ୍ୱନାଥରେ ବୁଲନୁ ଦିନ ସାରା ବୁଲି ବୁଲି, ପୁରା ଖରାରେ ବୁଲିକିରି କେନ୍ତା ଗୋଡ଼ ହାତ ପୁରା ବହୁତ ପେନ୍ ହଉଛେ, କେତନି ଦେଖି ହଉଛେ, ପୁରା ନାଇଁ ଭଲ୍ ଲାଗ୍ବାର୍। ମାନେ ଛୁଆମାନେ ବି ପୁରା ଟାୟାର୍ଡ ହେଇଯାଇଛନ୍, ହାଲିଆ ହେଇଯାଇଛନ୍ ଛୁଆମାନେ ବି। ଆଉ ବାକି ମୋର୍ ଝିଅ ଘରେ ଆଉ ଗୁଟେ ମ୍ୟାଡ଼ାମ୍ ଘରେ, ସେମାନେ ଅଲଗା ଅଲଗା ଲଜ୍ ଦୁଇଟା ନିଆ ହେଲା। ତ ସେମାନେ ଉପରେ ରହୁଛନ୍, ଆମେ ଏଇଟା ତଲ ରୁମ୍ରେ ରହୁଛୁଁ। ସିଦ୍ଧି। କାଇଁ ସାଉଣ୍ଡ ହଉଛି? ପାଞ୍ଚଟା ସାଉଣ୍ଡ ହେଲା। ହଁ, ଟିକେ ବେଶୀ ରୁମ୍, ବଡ଼ ରୁମ୍ ନୁହେଁ, ଆମେ ଛୋଟ ରୁମ୍, AC ରୁମ୍ଟେ, ମାନେ 1000 ଟଙ୍କା ଲେଖା ନେଲା, ଭଲ୍ ଲାଗଲା, ଭଲ୍ ଅଛେ। ବାକି ଇହାଚିନି ତ, ବାକି ନା ଆମେ ରନ୍ଧାବଢ଼ା ବି ନିଜେ କରମୁ। ଉପରେ ସେ ଝିଅମାନେ ରାନ୍ଧୁଛନ୍, ମୁଇଁ ଏଇଟା ତଲେ ଅଛେଁ। ଆରୁ ଉପରେ ବାହାର ରୁମ୍ର, ମାନେ କ୍ୱାର୍ଟର ବାହାରେ ସେମାନେ ରନ୍ଧାବଢ଼ା କରୁଛନ୍, ଭାତ ଆର୍ ଡାଲମା କାଣା କରବା ବୋଲୁଛନ୍। କାଏଁକି 8 ବାଜିଲାନ ଇହାଚିନି ବେଲେ ବେଶୀ ରନ୍ଧା ରୁନ୍ଧି କରି ନାଇଁ ହନ୍, ସମସ୍ତେ ତ ଟାୟାର୍ଡ ହେଇଛନ୍, ରାନ୍ଧି ରୁନ୍ଧା ବେଶୀ ନାଇଁ ପାରନ୍। ଜାଣା କାଣା ହେଲେ ଟିକେ ଖାଇଦେଲେ, ହୋଟେଲରୁ ଖାଇବାର ଅପେକ୍ଷା ନିଜେ ବନେଇକିରି ଖାଇଲେ ନା ଭଲ୍ ଲାଗ୍ସି। ଆଉ ସେଥିର୍ଲାଗି ନିଜେ ରନ୍ଧା ବଢ଼ା କରୁଛୁଁ। ଆମେ ଗ୍ୟାସ୍ ଚୁହ୍ଲା ଚୁହ୍ଲି ତ ସବୁ ଧରିକି ଦେଖିଥିବେ, ସେନ ତ ରାନ୍ଧିଥିଲୁଁ, ବାଟେ ଆଇଲା ବେଲେ ଖାଇଲୁ। ହେଲେ ଇହାଚିନି ବି ହେନ୍ତା ଲଜ୍ ଯେନ୍ ନେଇଛୁଁ ସେ ଜାଗାନ ବି ରନ୍ଧା ବଢ଼ା ଏଟା ଆରମ୍ଭ କରିଦେଲିନ। ଆଉ ଦେଖ।